ହାଏ ଫ୍ରେଣ୍ଡ, ଦେଖିପାରୁଥିବ ସକାଲୁ ସକାଲୁ ପହଞ୍ଚି ଗଲି ଆମର୍ ଖେତ୍କେ ଧାନ୍ ବସ୍ତା ଆନିକରି। ଧାନ୍ ବସ୍ତା ବୋହି କରି ନଉଛେଁ ଏଠା ଖେତ୍କେ। ତ ଦେଖୁନ୍, ଇ ଖେତ୍ରେ ଆମେ ଧାନ୍ ବୁନ୍ମା ଏବେ। ତ ଆସୁଛନ୍ ସବୁ ଫ୍ୟାମିଲି ପୁରା, ଏନ ଧାନ୍ ବୁନ୍ମା ଆମେ। ତ ଧାନ୍ ବସ୍ତା ରଖିଦେଲି, ତ ଏବେ ଧାନ୍ ବୁନ୍ମା। ଦେଖୁନ୍, ଫ୍ୟାମିଲି ପୁରା ଆସିଗଲେନ। ଏଟା ଲୁଟା ଜୁଡ଼ ସବୁ ବିଟୁଛନ୍, ସାଫ୍ କରୁଛନ୍, ହିର୍ ବାଇର୍ ଚାଷୁଛନ୍। ଭାଇ ଜୁତୁଛନ୍ ହଲ୍, ବାପା ବୁନୁଛନ୍ ଧାନ୍। ତ ଦେଖୁନ୍, ତାପରେ ଆସିଗଲୁ ଏଟା ଆମର୍ ବାଏର୍କେ। ତାର୍ ମା ଆନିଦେଲେ ଚା ନାସ୍ତା, ବାବୁର୍ ମା। ତାପରେ ଚା ନାସ୍ତା ଏବେ ଖାଏମା। ତ ଦେଖୁନ୍, ମୁଇଁ ଲବଙ୍ଗ ଲତା ଖାଉଛେଁ। ତାପରେ ବାବୁ ଖେଲୁଥିଲା ରଫାରେ, ମା ମନା କଲେ। ତ ଏବେ ମୁଇଁ ଆସିଗଲି ବୋରୱେଲରେ ପାଣି ଗାଧବାର୍ ଲାଗି, ରେଡି ରୁଡା ହେଇକରି ଯିମା ଗାଁ। ତ ପାଏନ୍ ଗାଧି ସାରଲି, ଏବେ ଯାଉଛେଁ ଘର୍। ତ ଆସିଗଲି ଏଟା ମୁଇଁ ଘରକେ। ତ ବାସି ପଖାଲ୍ ଟିକେ ଫଟାଫଟ୍ କେଚି ଦେମା ଏବେ। ଫଟାଫଟ୍ ଖାଇଦେଲିନି। ତାପରେ ରେଡି ହେଇ ସାରଲାନ ବାବୁ, ଆର୍ ମସ୍ତି କରୁଛନ୍। ଦେଖ, ମୋର୍ ବାଲ୍ ପୁରା ଜଟା ଭଲିଆ ହେଇଯାଇଥିଲା ନା, ବାବୁ କୁରି ଦେଉଛନ୍। ତାପରେ ସିଆଡ଼େ ମ୍ୟାଡ଼ାମ୍ ସଜେଇ ହଉଛନ୍, ଦେଖୁନ୍ ରେଡି ହଉଛନ୍, ଗାଁ ଯିମା ତ ଏବେ। ବାବୁ ଜୁତା ବାହାର କରୁଥିଲା, ରଖୁଥିଲା, ଦେଖୁନ୍। ତାପରେ ଏଟା ରେଡି ରୁଡା ହେଇକରି ବାହାରୁଛୁଁ ଗାଁ। ତାପରେ ପହଞ୍ଚି ଗଲୁ ଏଟା ଭାଞ୍ଜି ଘର୍, ଆମ ଚାନ୍ଦତର ଆମ ନାନୀ ଘର୍। ଭାଞ୍ଜି ମାନେ ନାସ୍ତା ଆନି ଦେଉଥିଲେ, ତ ନାସ୍ତା ଖାଏମା ଏବେ। ଦେଖୁନ୍, ତାପରେ ବାବୁ ଯେନ୍ ହିସାବେ ପୁତଲି ଗୁଟକେ ଏଟା ମୁରକୁଟୁଥିଲା ଆର୍ ମଜାରେ ହସୁଥିଲା, ଦେଖୁନ୍। ମୁଣ୍ଡିକେ ମୁରକୁଟି ଦଉଛେ, ଗୋଡ଼ ହାତକେ ମସ୍କି ଦଉଛେ। ଭିଡିଓଟା ଲାଷ୍ଟ ତକ୍ ଦେଖୁନ୍, ମଜା ଲାଗ୍ବା। ଦେଖୁନ୍, ବାବୁଟା ପୁରା ପୁତଲିର ଗୋଡ଼ ହାତକେ ଯେନ୍ ହିସାବେ ମୁସ୍କି ଦଉଛେ, ମୁରକୁଟି ଦଉଛେ ଯେ ଦେଖୁନ୍, ଉଲ୍ଟା ପୁଲ୍ଟା ପୁରା ମସ୍ତି କରୁଛେ ବାବୁ। ତାପରେ ଆମର୍ ନାନୀର ନନ୍ଦ ଗୁଟେ କୁତମରାରେ ଦିଆହେଇଛେ, ତ ସେମାନେ ଫୋନ୍ କଲେ, ତ ଆମ ଘରକେ ବି ଟିକେ ଆସ ବୋଲିକରି କହିଲେ, ତ ସେନେ ବି ଯିମା ଏବେ। ତ ସେନ ତ କିଛି ଭିଡିଓ ଫିଡିଓ ବନେଇ ନି ପାରି ରିଆ। ସେ ଘରରେ ଟିକେ ଲାଜ୍ ବି ଲାଗଲା, ଆରୁ ସେମାନେ ଆମର୍ ଭିଡିଓ ବି ଦେଖସନ୍, ତ ଟିକେ କହିଲେ, ଭିଡିଓ ଆଗରୁ ଜାନି ଯାଇଥିଲା ନା ଆମ ଗାଁକେ ଆସବେ ବୋଲିକରି। ତ ସେନ କିଛି ଭିଡିଓ ଫିଡିଓ ବନେଇ ନି ପାରି। ତାପରେ ଏଇଟା ଘରକେ ପହଞ୍ଚି ଗଲୁ ଆର୍ ଫଟୋ ଫଟୋ ଟିକେ ଘିଚି ହେଲୁ, ଦେଖୁନ୍। ସେନ କୁତମରା ତାଙ୍କ ସାଙ୍ଗ ବି ଥିଲେ, ସେ ଘରକେ ବି ଗଲୁ।